ଶ୍ରଦ୍ଧାକର ପ୍ରଧାନ। ଆଜ୍ ଗୁଞ୍ଚା ମୂଷା ୟୁଟ୍ୟୁବ୍ ଚ୍ୟାନେଲ୍ ଥି ନୂଆ ଗୁଟେ ମନଗଢ଼ା କବିତା ନେଇକିରି ଆଇଛେଁ। ସେଟା ଗୁଟେ ମନ୍‌କେ ନେଇକିରି, ଆମର୍ ମନୁଷ୍ୟମାନଙ୍କର୍ ମନ୍‌କେ ନେଇକିରି ସେ କବିତାଟା ଲେଖିଛେଁ। ଆଉ ଆସୁନ୍ ଶୁନ୍ମା ଆଉ ତାର୍ ମଜା ନେମା। ମନ୍‌ଟା ଗୁଟେ ଏନ୍ତା ଜିନିଷ୍, ମନ୍‌ଟା ଗୁଟେ ଏନ୍ତା ଜିନିଷ୍, ତାର୍ ନାଁଟା ପରେ ଅଶାନ୍ତି। ମନ୍‌ଟା ଗୁଟେ ଏନ୍ତା ଜିନିଷ୍, ତାର୍ ନାଁଟା ପରେ ଅଶାନ୍ତି। ଆଏଜ୍ ଏତ୍‌କି, ଆଏଜ୍ ଏତ୍‌କି, କାଏଲ୍ ସେତ୍‌କି, ଆଏଜ୍ ଏତ୍‌କି, କାଏଲ୍ ସେତ୍‌କି, ପରଦିନେ ଆଉ ଟିକେ ଟିକେ କହେସି, ପରଦିନେ ଆଉ ଟିକେ ଟିକେ କହେସି। ମନ୍‌ଟା ଗୁଟେ ଏନ୍ତା ଜିନିଷ୍, ତାର୍ ନାଁଟା ପରେ ଅଶାନ୍ତି, ତାର୍ ନାଁଟା ପରେ ଅଶାନ୍ତି। ଜିଭର୍ କଥା ନାଇଁ କହ ଭାଇ, ଏ ଜିଭର୍ କଥା ନାଇଁ କହ ଭାଇ, ନୂଆ ନୂଆ ସୁଆଦ୍ ଖୁଜ୍‌ସି। ଏ ଜିଭର୍ କଥା ନାଇଁ କହ ଭାଇ, ନୂଆ ନୂଆ ସୁଆଦ୍ ଖୁଜ୍‌ସି। ଆଏଁଖ୍ ଦେଖିକିରି ନୂଆ ଆଇଟମ୍, ଆଏଁଖ୍ ଦେଖିକିରି ନୂଆ ଆଇଟମ୍, ଜିଭ୍‌ନୁ ଲାଲ୍ ପଡ଼୍‌ସି, ଜିଭ୍‌ନୁ ଲାଲ୍ ପଡ଼୍‌ସି। ମନ୍‌ଟା ଗୁଟେ ଏନ୍ତା ଜିନିଷ୍, ତାର୍ ନାଁ ପରେ ଅଶାନ୍ତି। ଆଏଜ୍ ଏତ୍‌କି, କାଏଲ୍ ସେତ୍‌କି, ପରଦିନେ ଆଉ ଟିକେ ଟିକେ କହେସି। ମୁହୁଁ କହୁଛେ ମୋର୍ କାଏଁ ଦୋଷ୍, ମୁହୁଁ କହୁଛେ ମୋର୍ କାଏଁ ଦୋଷ୍, ପେଟର୍ ଲାଗି ସିନା ଖାଏସି। ମୁହୁଁ କହୁଛେ ମୋର୍ କାଏଁ ଦୋଷ୍, ପେଟର୍ ଲାଗି ସିନା ଖାଏସି। ଯେତେ ପରକାର୍ ଖାଇକ୍ ଦେଲେ ବି, ଯେତେ ପରକାର୍ ଖାଇକ୍ ଦେଲେ ବି, ସଖାଲ୍ ପାଏଲେ ଫେର୍ ମାଗ୍‌ସି, ସଖାଲ୍ ପାଏଲେ ଫେର୍ ମାଗ୍‌ସି। ମନ୍‌ଟା ଗୁଟେ ଏନ୍ତା ଜିନିଷ୍, ତାର୍ ନାଁ ପରେ ଅଶାନ୍ତି। ଆଏଜ୍ ଏତ୍‌କି, କାଏଲ୍ ସେତ୍‌କି, ପରଦିନେ ଆଉ ଟିକେ ଟିକେ କହେସି, ପରଦିନେ ଆଉ ଟିକେ ଟିକେ କହେସି। ଦାଁତ୍ ରାଗୁଛେ ମୁହୁଁ ଜିଭ୍ ଲାଗି, ଦାଁତ୍ ରାଗୁଛେ ମୁହୁଁ ଜିଭ୍ ଲାଗି, କଡ଼ମଡ଼ ମୁଇଁ ହେସି। ଦାଁତ୍ ରାଗୁଛେ ମୁହୁଁ ଜିଭ୍ ଲାଗି, କଡ଼ମଡ଼ ମୁଇଁ ହେସି। ଇମାନେ ଯଦି ଶୁଇ ଯାଏତେ, ଇମାନେ ଯଦି ଶୁଇ ଯାଏତେ, କଲେ କଲେ ହେଇ ରହେତି, କଲେ କଲେ ହେଇ ରହେତି। ସଭେ କହେସନ୍ ମନର୍ ଲାଗି ସିନା, ସଭେ କହେସନ୍ ମନର୍ ଲାଗି ସିନା, ଇ ସବୁ ଘଟନା ଘଟ୍‌ସି, ଇ ସବୁ ଘଟନା ଘଟ୍‌ସି। ମନ୍‌ଟା ଯଦି ନାଇଁ ଖୁଜ୍‌ତା, ଏ ମନ୍‌ଟା ଯଦି ନାଇଁ ଖୁଜ୍‌ତା, ସଭେ ହେଇଯାଏତା ଶାନ୍ତି, ସଭେ ହେଇଯାଏତା ଶାନ୍ତି, ସଭେ ହେଇଯାଏତା ଶାନ୍ତି। କବିତାଟା କେନ୍ତା ଲାଗଲା? ପସନ୍ଦ ଲାଗଲେ ଆପଣମାନେ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ, ଯେନ୍ତାକି ଆପଣମାନେ ପ୍ରତିଦିନ ଗୁଟେ ଗୁଟେ ନୂଆ ନୂଆ ସମ୍ବଲପୁରୀ ଗୀତ୍, ଲୋକଗୀତ୍, ଓଡ଼ିଆ କବିତା ଶୁଣବାର୍ ଲାଗି ପାଇବେ। ଧନ୍ୟବାଦ।